ହଁ। ଆଗରୁ ଟେକି ନି ହଉଥାଇ? ଟେକି ନି ହଉଥାଇ। ଟେକଲେ କେନ୍ତା ହଉଥିଲା? ଦରଦ ହଉଥିଲା? ବହୁତ ଏନ୍ତା କରିକି ନି ହୁଏ। ହଁ। ବେଲେ ଯେ ତମର ଯେନ୍ କାର୍ଯ୍ୟଟା ଥିଲା, ସେଟା ସକ୍ସେସ୍ ହେଲାନ କି କାଣା? ହଁ, ସକ୍ସେସ୍ ହେଇଛେ। ହେଇଛେ ବୋଲିକି ଫେନ୍ ଏଇଟା ଆସିଛ? ହଁ, ଫେନ୍ ଆସିଛେ। ବେଲେ ଏଇଟା ଦୁଇ ନମ୍ବର ଥର? ହଁ, ଦୁଇ ନମ୍ବର ଥର। ଏ ଡକ୍ଟର ନେ ଦେଖିଥିଲ? ହଏ। ଡକ୍ଟର ସେ ସମସ୍ୟାର ସମାଧାନ ନି କରି, ଔଷଧ ମେଡିସିନ ଖାଇଲେ, ପଇସା ପତର ଖର୍ଚ୍ଚ ହେଲା, ହେଲା ନାଇଁ ଛାଡ଼ି? ହଏ, ହଏ। ଆଉ ଏନକେ ଆସଲା ପରେ ବାବା ଯେନ୍ ଟ୍ରିଟମେଣ୍ଟ କଲେ, ହଏ, ଛାଡ଼ଲା? ହଁ, ଟିକେ ଭଲ୍ ଲାଗୁଛେ। ଟିକେ ଭଲ୍ ଲାଗୁଛେ, ପୁରା ଭଲ୍ ଲାଗୁଛେ? ଭଲ୍ ଲାଗୁଛେ। ପୁରା ଭଲ୍ ଲାଗଲା। ହଁ। ଟିକେ ଭଲ୍ ଲାଗୁଛେ। ଆର୍ ଟିକେ କରିଦେମା ବେଲେ ଆର୍ ଭଲ୍ ଲାଗ୍ବା କିଲୋ। ଯେନ୍ତା କି ଦେଖିପାରୁଥିବେ, ଆମେ ଇହାଦେ ଅଛୁଁ ସୁନାମୁଦି ଗାଁରେ। ଦେଖିପାରୁଥିବେ, ପଛଆଡ଼େ ବହୁତ ସାରା ଗାଡ଼ି ଅଛେ। ଆଉ ବାବା ଯେନ୍ କହେସନ୍ ନାଇଁ ଦେଖବାର୍ ବୋଲିକିରି, ବାବା ଦେଖୁଛନ୍, ପ୍ରତ୍ୟେକ ଦିନ ଦେଖୁଛନ୍। ଖାଲି ଶନିବାର ଆଉ ମଙ୍ଗଳବାର ନାଇଁ ସେ, ପ୍ରତ୍ୟେକ ଦିନ ଦେଖୁଛନ୍, ପ୍ରତ୍ୟେକ ଦିନ ଭିଡ଼ ହଉଛେ। ଆଉ ଶନିବାର ମଙ୍ଗଳବାର ଯେହେତୁ ଦେବୀଙ୍କର ବାର, ଏ ଦିନେ ବହୁତ ଭିଡ଼ ହେସନ୍। ଆଜି ବି ହେନ୍ତା ଭିଡ଼ ରହିଛନ୍। ତ କେନ୍ତା କାଣା ବାବା ଦେଖୁଛନ୍, କେତେ ଲୋକ୍ ବିଶ୍ୱାସ କରସନ୍, ବହୁତଟେ ଲୋକ୍ କମେଣ୍ଟ କରସନ୍, ଅବିଶ୍ୱାସ କରସନ୍। ତ ପ୍ରକୃତ ସତ୍ କାଣା ଯେ ଲୋକଙ୍କନୁ ବୁଝମା, ଆମେ ନି କହେବାର୍, ଲୋକ୍ କହେବେ ବାବା ଠକସନ୍ କି ସତ୍ କହେସନ୍ କି ରୋଗୀମାନଙ୍କୁ ଠିକ୍ କରସନ୍। ତ ଆସୁନ୍ ଦେଖମା କେନ୍ତା କାଣା କହୁଛନ୍ ଆଜ୍ଞାମାନେ ଯେନ୍ମାନେ ଆଇଛନ୍। 7 ଫେବୃଆରୀରୁ 15 ଫେବୃଆରୀ ତକ୍ ବାବା ମୁମ୍ବାଇ ଗସ୍ତରେ ଅଛନ୍ ଗୁଟେ କାର୍ଯ୍ୟରେ, ଆଉ ସେଦିନେ ବାବାକେ ଦେଖି ନି ପାରନ୍, ବାକି ମନ୍ଦିରଟା ଖୋଲା ରହୁଛେ, ଦର୍ଶନ କରିପାରବେ। ତ ଏଇ ଭିଡ଼ିଓଟା ଆମେ 6 ତାରିଖ ସୁଟ୍ କରିଥିଲୁ, ଆଉ ଏଇଟା ଦେଖିପାରୁଥିବେ ବାବାଟେ ଅଛନ୍ ଯେ ତାଙ୍କର ଡେବ୍ରି ହାତ ଉପରକେ ନାଇଁ ଉଠି ପାରୁਥੇ, ବହୁତ ପେନ୍ ହଉଥିଲା ଆଉ ଟ୍ରିଟମେଣ୍ଟ ଚାଲିଛେ। ତ ଦେଖମା କେନ୍ତା କାଣା ଟ୍ରିଟମେଣ୍ଟ ଚାଲିଛେ, ଡେବ୍ରି ହାତ ଉପରକେ ଉଠି ପାରୁଛନ୍ କି ନି ପାରବାର୍ କି ବାବା ଠକୁଛନ୍ ଯେ ଦେଖମା। ତ ଭିଡ଼ିଓକେ ଲାଷ୍ଟ ଦେଖୁନ୍, ସବୁ କିଛି ଜାଣିପାରବେ। ଦେଖ, କେନ୍ତା ହେଲା, ହେଁ? ପୁରାପୁରି ଟେକି ହେଲା କେଁ? ଟିକେ ଅଛେ ତ? ହଁ। ପୁରାପୁରି ଟେକମା। ଗୁଟେ ହାତ ଟେକି ଦେଖ ତ। ଗୁଟେ ହାତ ଖାଲି। ଗୁଟେ ହାତ। ହଁ। ଏତେ ହାତ ଧରିକି ଟେକି ଦେଖ। ହେଲା କେଁ? ଗୁଟେ ହାତ। ହଁ। ଏତେ ହାତ ଧରିକି ଟେକି ଦେଖ। ହେଲା କେଁ? ପୁରାପୁରି ହାତ ଟେକି ହେଲା କେଁ? ଏଟା ଦେଖିକି କହ ତ ଟିକେ। ହଁ, ପୁରାପୁରି ଟେକି ହଉଛେ ଇହାଦେ। ହଁ, ଟେକି ଦେଖ ଗୁଟେ ହାତ, ଗୁଟେ ହାତ ଟେକି ଦେଖ। ବୋଇଲେ ଗୁଟେ ହାତ ଟେକି ହେଲା? ହଁ। ଆର୍ କାଣା ସମସ୍ୟା ଅଛି କି କାଣା ଗୁଟେ ହାତ ଖାଲି ନି ହଉତେ ଛାଡ଼? ଖାଲି ଗୁଟେ ହାତ ଅଛି। କେନୁ ଆଇଥିଲ ବାବା? ଆମେ ଧଣ୍ଡାମୁଣ୍ଡା, ଖପ୍ରାଖୋଲ। ହଁ। କାଣା ପ୍ରୋବ୍ଲେମ୍ ଥିଲା? ହାତ ଦରଜ କରୁଥିଲା। ହାତ ଦରଜ କରୁଥିଲା, ଇହାଦେ ଠିକ୍ ହେଲା? ହଁ, ଠିକ୍ ଅଛି ଇହାଦେ। ଦେଖମା ଟିକେ ହାତ ଉଠେଇ କରି। ଡେବ୍ରି ହାତ ଠିକ୍ ଅଛି। ପୁରାପୁରି ଟେକି ହଉଛେ? ହଁ। ଆଗରୁ ଟେକି ନି ହଉଥାଇ? ଟେକି ନି ହଉଥାଇ। ଟେକଲେ କେନ୍ତା ହଉଥିଲା? ଦରଜ ହଉଥିଲା? ବହୁତ ଏନ୍ତା କରିକି ନି ହୁଏ। ହଁ। ବେଲେ ବାବା ସମସ୍ୟାର ସମାଧାନ କଲେ? ହଁ, ଠିକ୍ କଲେ ବାବା। କେତେ ବିଶ୍ୱାସ ଲାଗୁଛେ? ବଢ଼ିଆ ବିଶ୍ୱାସ ଲାଗୁଛେ, ଏନ୍ତା କରି କରି ହେଟା। ହଁ, ଯେନ୍ ମାନେ କହେସନ୍ ବାବା ଠକୁଛନ୍ ବୋଲିକିରି, ବାବା ଠକୁଛନ୍ କେଁ? ବାବା କେନ୍ତା ଠକିବେ? ବାବା ଠକିଲେ ଏତେ ବେଲେ ଜାନତେ ନା କେଁ? ଟ୍ରିଟମେଣ୍ଟ କରେ ହେଲେ ସେନେ ଜାନତେ ନା କେଁ? ହଁ, ନାଇଁ ଆସିକରି ଜଣେ ଠକା ଭଣା କରଲା ବୋଇଲେ ହେବା? ହଁ, କହେଲେ ତ ନି ହୁଏ ନା କେଁ? ନାଇଁ ହୁଏ। ହଁ, ଠିକ୍ ଅଛେ ବାବା। ବ୍ଲକ ଖଗରା, ଗ୍ରାମ ଖଗରା। ତ ବହୁତ ଦୁରିଆରୁ ଆଇଥିଲ, ତ କାଣା ସମସ୍ୟା ଥିଲା? ବୋଇଲେ ଆମର ଟିକେ ବାହାଁ ଟିକେ ଦରଜ ହଉଥିଲା। ଯେ ଡକ୍ଟର ନେ ଦେଖିଥିଲ? ହଏ। ଡକ୍ଟର ସେ ସମସ୍ୟାର ସମାଧାନ ନି କରି, ଔଷଧ ମେଡିସିନ ଖାଇଲେ, ପଇସା ପତର ଖର୍ଚ୍ଚ ହେଲା, ହେଲା ନାଇଁ ଛାଡ଼ି? ହଏ, ହଏ। ଆଉ ଏନକେ ଆସଲା ପରେ ବାବା ଯେନ୍ ଟ୍ରିଟମେଣ୍ଟ କଲେ, ଛାଡ଼ଲା? ହଁ, ଟିକେ ଭଲ୍ ଲାଗୁଛେ। ଟିକେ ଭଲ୍ ଲାଗୁଛେ, ପୁରା ଭଲ୍ ଲାଗୁଛେ? ଭଲ୍ ଲାଗୁଛେ। ପୁରା ଭଲ୍ ଲାଗଲା। ହଁ। ଟିକେ କେନ୍ତା କହୁଛ? ତ ପୁରାପୁରି ନା ଛାଡୁଛେ ଆକ୍ଚୁଆଲି? ହଏ, ହଏ, ହଏ। ତ କାଣା କହବାର୍ ଲାଗି ଚାହେଁବ, ଯେନ୍ ଟ୍ରିଟମେଣ୍ଟ କଲେ କେନ୍ତା କାଣା ଛାଡୁଛେ? ନାଇଁ, ବାବାକେ ଧନ୍ୟବାଦ ବୋଲେ ମା'କେ ବି ଠିକ୍ ଅଛି, ଭଲ୍। ମା'ଙ୍କର କୃପାରୁ ସବୁ ଛାଡ଼ଲା। ହଁ, ଛାଡ଼ଲା। ଯେହେତୁ ସମସ୍ୟା ଇହାଦେ ସମାଧାନ ହେଇ ସାରିଲାନ, ହଁ। ଯେନ୍ ଦୁଃଖ ଥିଲା, ଦୁଃଖ ଦୂର ହେଇ ସାରିଲାନ। ହଁ। ଯେନ୍ତା କି ଦେଖୁଥିଲେ ଭାଇର ବି ଯେନ୍ ବାହା ଦୁଃଖ ହଉଥିଲା, ବହୁତ ଦିନ ଟ୍ରିଟମେଣ୍ଟ ବି କରୁଥିଲେ, ଭାଇ ବି ଦେଖୁଛନ୍ ୟଙ୍ଗ ଲୋକ୍, ଡକ୍ଟର ନେ ବି ଦେଖେଇଛନ୍, ହେଲେ ପଇସା ପତର ଖର୍ଚ୍ଚା କଲେ କିଛି ଫଳାଫଳ ନାଇଁ ମିଲଲା। ଏନକେ ଆଇଲା ପରେ ଟ୍ରିଟମେଣ୍ଟ ହେଲେ, ବାବା ଯେନ୍ କରସନ୍ ଟ୍ରିଟମେଣ୍ଟ କଲେ ଆଉ ଇହାଦେ ଭଲ୍ ହେଲେ। ଯେନ୍ତା କି ଭାଇ କହୁଛନ୍ ଆମେ ନି କହେବାର୍, ଆଉ ଯେନ୍ ମାନେ କମେଣ୍ଟ କରସନ୍ ନିହାତି ଆସୁନ୍, ପରୀକ୍ଷା ନିରୀକ୍ଷା କରୁନ୍, ତାରପରେ କମେଣ୍ଟ କରୁନ୍। ତ ଦେଖିପାରୁଥିବେ ମୋର୍ ସାଙ୍ଗେ ଭାଇଟେ ଅଛନ୍। ତ ଭାଇ, କେନର ଆପଣ? କୁଦମୁଡ଼ାର। କୁଦମୁଡ଼ାର? ହଁ। କେନ୍ତାରେ ଜାନଲ, ଏନକେ ଆସିଥିଲ? ଇନକେ ୟୁଟ୍ୟୁବରେ ଦେଖିଥିନି ଆରୁ ଇନଷ୍ଟାଗ୍ରାମରେ ଦେଖିଥିନି। ଯେ ତମର ଯେନ୍ କାର୍ଯ୍ୟଟା ଥିଲା, ସେଟା ସକ୍ସେସ୍ ହେଲାନ କି କାଣା? ହଁ, ସକ୍ସେସ୍ ହେଇଛେ। ହେଇଛେ ବୋଲିକି ଫେନ୍ ଏଇଟା ଆସିଛ? ହଁ, ଫେନ୍ ଆସିଛେ। ବେଲେ ଏଇଟା ଦୁଇ ନମ୍ବର ଥର? ହଁ, ଦୁଇ ନମ୍ବର ଥର। ତ କେନ୍ତା କାଣା କହେବାର୍ ଲାଗି ଚାହେଁବ, ଯେନ୍ ମାନେ କହେସନ୍ କି ଆମର୍ କାର୍ଯ୍ୟ ସିଦ୍ଧି ନି ହେବାର୍, ବାବା ଠକୁଛନ୍, କେନ୍ତା ହେନ୍ତା କହେସନ୍, ଯେନ୍ ମାନେ ଏନକେ ନି ଆସିକରି ସେମାନଙ୍କର ଲାଗି କାଣା କହେବେ? ଇଟା କିଏ କିଏ ଅଛନ୍ ଯେ ବାବାକେ ଠକୁଛନ୍ ଏନ୍ତା ସେନ୍ତା ବୋଲିକିରି ବହୁତ ଭିଡ଼ିଓ ଭାଇରାଲ କରଛନ୍, ସେଟା ଗୁଟେ ବହୁତ ଇଟା ହଉଛେ। ଦୁଃଖର ବିଷୟ। ବାକି ଏନକେ ଆତେ, ଏନକେ ଆତେ ଆତେ ଆମର ଗୁଟେ କାମ ଯେନ୍ଟା ଭାବିଥିମୁ ଆମେ ସଫଲ ହଉଛେ। ବାକି ଯେନ୍ଟା ଦେଖ, ମୁଇଁ ଏନ୍ତା ବୁଲା କିନ୍ଦ୍ରା କରୁଥିଲି, କାମ ଧନ୍ଦା ମୋର ଏତେ ଇଟା ନି ଚାଲୁଥାଇ। ମୋର ଇହାଦିନେ ପୁରା ଟିକେ କାମ ପୁରା ମୋର ବରାବର ଚାଲିଛେ। ଆର୍ ଯେନ୍ ବାବାକେ ଯେନ୍ ଭାଇରାଲଟା କରୁଛନ୍, ଯେନ୍ ଇଟା କରୁଛନ୍, ତାପରେ ଇଟା ବହୁତ ଭୁଲ କାମ କରୁଛନ୍ ସେମାନେ ବି। ଆଏତେ ଆରୁ ଆକ୍ଚୁଆଲି ଦେଖତେ, ସତ୍ୟତା କାଣା ଜାନତେ, ତାରପରେ କମେଣ୍ଟ କରତେ କି ତାରପରେ କହେତେ ବେଲେ, ଭିଡିଓ ବନାତେ ବେଲେ ସେଟା ଭଲ୍ ହେତା ନା କାଁ? ଏଇନା ସତ୍ ଆର୍ ସତ୍। ହଁ। ଆପଣଙ୍କୁ କେତେ ବିଶ୍ୱାସ ଲାଗ୍ସି ଆର୍? ନାଇଁ, ମୋରଟା ଫୁଲ୍ ବିଶ୍ୱାସ ଅଛେ ଏବେ। ଯେହେତୁ କାର୍ଯ୍ୟଟା ସିଦ୍ଧି କାର୍ଯ୍ୟଟା ସିଦ୍ଧି ହେଇଛେ, ଯେନ୍ଟା ଫୁଲ୍ ବିଶ୍ୱାସ ମୋର ଉପରେ, ତାକର ଉପରେ ମୋର ଫୁଲ୍ ବିଶ୍ୱାସ ଅଛେ। ବାକି ଯେନ୍ ମାନେ ଯେନ୍ କହୁଛନ୍, ଇଟା ନି କରୁଛନ୍ କାଁ, ତାକର ପୁରା ଟିକେ ଆଏତେ ଆର୍ ଦେଖତେ କିନି, କାଣା କରତେ କିନି, କେନ୍ତା ବାବା କାଣା କରୁଛନ୍, କାଣା ନି ଦେଖି ପାରତେ ଆର୍ କେନ୍ତା ମାନେ କହେତେ କିନି, କାଣା ଇଟା ଭଲ୍ ହେତା, ହଁ। ଯେନ୍ଟା ସତ୍, ସତ୍ ହେ ନା? ସତ୍ ହେ, ହଁ, ହଁ।